ଶ୍ଳୋକ ହେଲା, କାଣା? ଉଦ୍ୟମେନ ହି ସିଦ୍ଧ୍ୟନ୍ତି କାର୍ଯ୍ୟାଣି ନ ମନୋରଥୈଃ। ଉଦ୍ୟମେନ ହି ସିଦ୍ଧ୍ୟନ୍ତି କାର୍ଯ୍ୟାଣି ନ ମନୋରଥୈଃ। ନ ହି ସୁପ୍ତସ୍ୟ ସିଂହସ୍ୟ ପ୍ରବିଶନ୍ତି ମୁଖେ ମୃଗାଃ। ନ ହି ସୁପ୍ତସ୍ୟ ସିଂହସ୍ୟ ପ୍ରବିଶନ୍ତି ମୁଖେ ମୃଗାଃ। ଆଚ୍ଛା, ଶ୍ଳୋକର ଅର୍ଥ କାଣା ଜାନିଛ? ଶ୍ଳୋକର ଅର୍ଥ ହେଲା, ଉଦ୍ୟମେନ ହି ସିଦ୍ଧ୍ୟନ୍ତି, ମାନେ ଆମେ କୌଣସି ବି କାର୍ଯ୍ୟ କରବାର୍ ଲାଗି ଯଦି ଚାହୁଁଛୁଁ, ଆମେ ସେଟାକେ ଚେଷ୍ଟା କଲେ ଯାଇ ହିଁ ଆମେ ସେ କାର୍ଯ୍ୟରେ ସଫଳତା ଲାଭ କର୍ମା। ଉଦ୍ୟମେନ ହି ସିଦ୍ଧ୍ୟନ୍ତି କାର୍ଯ୍ୟାଣି ନ ମନୋରଥୈଃ। ଆମେ ଖାଲି ମନେ ମନେ ଚିନ୍ତା କରିଦେଲେ ଆମର କାର୍ଯ୍ୟଟା ସଫଳ ହେଇଯିବା କେଁ? ହେବା କେଁ? ନାଇଁ ହୁଏ। ଆମେ ଯଦି ସେ କାର୍ଯ୍ୟକେ ସଫଳ କରବାର ଅଛେ, ଆମକୁ ପରିଶ୍ରମ କରବାକେ ପଡ଼ବା। ଯେନ୍ତା କି ଯଦି ଗୁଟେ ଗଛେ ଯଦି ଆମଟେ ପାଚିଛେ, ଆମକେ ଦେଖିଦେଲ, ଲାଲ ଜର ଜର ହେଇଛେ, ପାଚିଛେ, ତମେ ଯଦି ସେଟା ଖାଇମି ବୋଲି ଭାବୁଛ, ଦେଖିଲେ ଖାଇବାକେ ମନ ଲାଗବା କି ନି? କିନ୍ତୁ ସେଟା ଖାଇବାକେ ହେଲେ କାଣା ମନେ ଭାବିଦେଲେ ସେ ଆମଟା, ତୁଇ ଚିନ୍ତା କରନ, ମୁଇଁ ଯାଉଛେଁ ତନିକେ, ତୁଇ ମତେ ଖା ବୋଲି ତୁମକେ ଆପେ ଆପେ ଆସବା କେଁ? ନାଇଁ ଆସେ। ତମକୁ ସେ ଆମକେ ଖାଇବାର ଲାଗି ହେଲେ କାଣା କରବାକେ ପଡ଼ବା? ପରିଶ୍ରମ ବି କରବାକେ ପଡ଼ବା। କେନ୍ତା? ତମେ ସେ ପଥର ଧରିକି ସେ ଆମକେ ମାରି ପାର, କିମ୍ବା ବାଡ଼ିଟେ ଧରିକି ଝାରି ପାର, ୟା ଫିର ଗଛକେ ଚଢ଼ବ ବେଲେ ସେ ଆମଟା ପାଇ ପାରବ କି ନି? ଠିକ୍ ସେନ୍ତା ଆମର ଜୀବନରେ ବି ଆମେ ଯଦି କୌଣସି କାର୍ଯ୍ୟ କରବାର ଲାଗି ଚାହୁଁଛୁଁ, ଆମେ ଖାଲି ଆମର ମନ ଭିତରେ ଭାବିଦେଲେ କୌଣସି କାର୍ଯ୍ୟ ସଫଳ ଆପେ ଆପେ ହୋଇଯାଏ ନାହିଁ। ସେ କାର୍ଯ୍ୟକେ ଯଦି ସଫଳ କରବାର ଅଛେ, ଆମକୁ ଚେଷ୍ଟା କରବାକେ ପଡ଼ବା, ଆମକୁ ପରିଶ୍ରମ କରବାକେ ପଡ଼ବା। ତେଣୁକରି କୁହାଯାଇଛେ, ଉଦ୍ୟମେନ ହି ସିଦ୍ଧ୍ୟନ୍ତି କାର୍ଯ୍ୟାଣି ନ ମନୋରଥୈଃ। ମନରେ କେବଳ ଭାବିଦେଲେ କୌଣସି କାର୍ଯ୍ୟ ସଫଳ ହୁଏ ନାହିଁ, ଆମକୁ ସେଥିରେ ପରିଶ୍ରମ କରବାକେ ପଡ଼ବା। ଉଦାହରଣ ଗୁଟେ ଦିଆହେଇଛେ, ନ ହି ସୁପ୍ତସ୍ୟ ସିଂହସ୍ୟ ପ୍ରବିଶନ୍ତି ମୁଖେ ମୃଗାଃ। ବଣର ରାଜା ସିଂହ, ବଣର ରାଜା ସିଂହ ଯଦି, ସେ ଯଦି ପରିଶ୍ରମ ନାଇଁ କରବା, ଖାଇବାକେ ପାଇବା କେଁ? ସେ କାଣା ଖାଇବା? ସେ ତ ମାଂସାଶୀ ପ୍ରାଣୀ, ହେ କି ନି? ତ ସେଟାକେ ଖାଇବାର ଲାଗି ହେଲେ କାଣା କରବାକେ ପଡ଼ବା? ଶିକାର କରବାକେ ପଡ଼ବା। କୌଣସି ଜୀବ ତାର ପାଖେ, ହେ ସିଂହ, ହେ ବଣର ରାଜା ସିଂହ, ତୁମେ ଭୋକରେ ଅଛ, ମତେ ଖା ବୋଲି ତାର ପାଖକେ କିଏ ଯିବା କେଁ? ଯିବା କିଏ? କୌଣସି ବି ଜୀବ ଯିବ ନାହିଁ, ହେଲା। ତେଣୁକରି ସିଂହ ବଣର ରାଜା ହୋଇଥିଲେ ମଧ୍ୟ ତାହାକେ ତାର ଖାଦ୍ୟ ଲାଗି ପରିଶ୍ରମ କରବାକେ ପଡୁଛେ। ଠିକ୍ ସେହିପରି ତୁମେମାନେ ମଧ୍ୟ ଯଦି ଜୀବନରେ କୌଣସି କାର୍ଯ୍ୟ କରବାର ଲାଗି, ସଫଳ ହେବାର ଲାଗି ଚାହୁଁଛ, ତାହେଲେ ପରିଶ୍ରମ କରବାକେ ପଡ଼ବା। ବୁଝିପାରିଲ? ଆଉ ଥରେ ମୁଇଁ କହୁଛେ, ଶ୍ଲୋକ ପଢି ଦଉଛେ, ଦେଖ। ଉଦ୍ୟମେନ ହି ସିଦ୍ଧ୍ୟନ୍ତି କାର୍ଯ୍ୟାଣି ନ ମନୋରଥୈଃ, ନ ହି ସୁପ୍ତସ୍ୟ ସିଂହସ୍ୟ ପ୍ରବିଶନ୍ତି ମୁଖେ ମୃଗାଃ।